ନମସ୍ତେ। ନମସ୍ତେ। ଆଜି ଆମେ ଗୁଟେ ମା ମାନଙ୍କର ସେ ବିଷୟରେ କଥାବାର୍ତ୍ତା ହେବା ଲାଗି ଯାଉଛୁଁ। ଆର୍ ଯେନ୍ ମା ମାନେ କି ଅଣ୍ଟା ଦୁଖସି, ଅଣ୍ଟା ଏନ୍ତା ହେସନ୍, ଆର୍ ଜଙ୍ଘ ଗୁଡ଼ାକ ବହୁତ ପେନ୍ ହେସି, ବହୁତ କଷ୍ଟ ହେସି, ଚାଲବା ଲାଗି କଷ୍ଟ ହେସି, ଆର୍ ତଲି ପେଟ୍ ବେଶୀ ଦୁଖସି। କାଁ ଲାଗି? ଯେନ୍ ମା ମାନଙ୍କର ମେନ୍ସ ଦୀର୍ଘ ଦିନ ଧରି ନାଇଁ ଖୁଲେ, ମାସିକ ଋତୁ ନି ହନ୍, ଯେନ୍ ଭଉଣୀ ମାନକେ ମାସିକ ଋତୁ ନି ହନ୍, ସେ ମା, ସେ ଭଉଣୀ ମାନଙ୍କର ଲାଗି ମୁଇଁ ଆଜି ବଢ଼ିଆ ଭିଡ଼ିଓ ଦଉଛେଁ। ଆପଣ ମାନେ ଦେଖିବେ, ପ୍ରତ୍ୟେକ ଭଉଣୀ ମାନକେ ଏଟା ସେୟାର କରବେ, କାରଣ ଏଟା କେବଳ ଭଉଣୀ ମାନଙ୍କର ଲାଗି ଆର୍ କେବଳ ମା ମାନଙ୍କର ଲାଗି, ବୁଆସନ୍ ମାନଙ୍କର ଲାଗି। ବୁଆସନ୍ ପୁଅ ଝିଅ ବି ନାଇଁ ପାନ୍, ଇ ବନ୍ଧ୍ୟା ନିରାକରଣ ହେଇଯାଏସନ୍। ସେଥିଲାଗି କେତେ ଶସ୍ତା ସୁନ୍ଦର। ଏଟା ଦେଖୁଥିଲେ ଗାଜର, ଏଟା ହଉଛେ ଗାଜର। ଏ ଗାଜର ମଞ୍ଜିକେ ନେବେ ଆଜ୍ଞା। ଏଟା ହଉଛେ ମୂଲା, ଦେଖୁନ୍, ଏଟା ହେଲା ମୂଲା। ମୂଲାର ମଞ୍ଜିକେ ନେବେ, ଗାଜର ମଞ୍ଜିକେ ନେବେ, ମେଥି ନେବେ। ଏତେ ପରା ମେଥିକେ ବାଟି ଦେବେ, ପୁରା ଚିକସ୍ କରି କରି ଚୂର୍ଣ୍ଣ କରିଦେବେ, ଛାଣି କରି ରଖବେ। ମୂଲା ମଞ୍ଜିକେ, ଏଇ ମୂଲା ମଞ୍ଜିକେ ମାର୍କେଟରେ ମିଲବା ଆଜ୍ଞା, ଯେନ୍ ନାଇଁ ଚେରି ଏଟା ମିଲସି, ସିଡ୍ସ ଦୁକାନେ ମିଲବା। ମୂଲା ମଞ୍ଜିକେ ନେବେ, ମୂଲା ମଞ୍ଜି ନେଲେ, ପୁଣି ତତ୍ ସହିତ ଗାଜର ମଞ୍ଜି ନେଲେ ଆର୍ ମେଥି ନେବେ ଆଜ୍ଞା, ପାଏ। ତିନି ଜଣ ସମାନ ପରିମାପରେ ନେବେ। ପାଏ, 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 ପାଏ ନେଇଗଲେ କିମ୍ବା 50-50 ଗ୍ରାମ ନେଇଗଲେ କିମ୍ବା 100-100 ଗ୍ରାମ ସମାନ ନେଇଯିବେ। ତିନିଟା ଚୂର୍ଣ୍ଣ କରିଦେବେ, ଚାନି ଦେବେ, ଚାନି ଦେବେ, ଗୋଟେ ଜାଗାରେ ରଖିଥିବେ। ସକାଲେ ସନ୍ଧ୍ୟାରେ 1 ଗ୍ରାମରୁ 5 ଗ୍ରାମ ପର୍ଯ୍ୟନ୍ତ ଡେଲି ସକାଲେ 1 ଚାମଚ, ସନ୍ଧ୍ୟାରେ 1 ଚାମଚ, ସକାଲେ 1 ଚାମଚ, ସନ୍ଧ୍ୟାରେ 1 ଚାମଚ ଖାଇବେ। ଦେଖିବେ ମା ମାନେ, ଆପଣଙ୍କର ଯେନ୍ ତଲି ପେଟ୍ ଦୁଖବାଟା, ଥଲ ଥଲବାଟା, ଆଉ ଯେନ୍ ଅଣ୍ଟା ଦୁଖବାଟା, ଜଙ୍ଘ ମାନେ ଟାଙ୍ଗବାଟା, ଚାଲି ନି ପାରବାଟା, ମୁଇଁ ନାଇଁ ଗୋ ବାବୁର ଘର ଚାଲି ନି ପାରୁଛେଁ, ମତେ କଷ୍ଟ ହଉଛେ, ନାଇଁ ଆମର ବକେ ପୁଅ ଝିଅ ନି ହେବା ନା, ବୋଲେ ପୁଅ ଝିଅ ବି ହେବା, ତତ୍ ସହିତ ତାଙ୍କର ମାସିକ ଋତୁ ବି ମାସକେ ମାସ ଠିକ୍ ଆକାରେ ଖୁଲବା, ତତ୍ ସହିତ ଗୋଡ଼ ହାତ ଯେନ୍ ଟାଙ୍ଗୁଥିଲା, ଅଣ୍ଟା ଯେନ୍ ଟାଙ୍ଗୁଥିଲା, ଫ୍ରି ଫ୍ରାଙ୍କରେ ଚାଲି ନି ପାରୁଛି, ସେ ମା ଭଉଣୀ ଆରାମସେ ଚାଲି ପାରବେ। ନିବେଦନ କରୁଛେଁ ଯେ କେଡ଼େ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଥା ଈଶ୍ୱର ତିଆରି କରିଦେଇଛନ୍, କିନ୍ତୁ ମାନବ ସମାଜ ସେଟା ବୁଝି ନି ପାରଲେ, ଜାଣି ନି ପାରଲେ, ଆଉ ଗଡ଼ବଡ଼ ଖାତାରେ ଅଛନ୍। କିନ୍ତୁ ନିବେଦନ କରିବି ଯେ ଆଇଁଷ ନାଇଁ ଖାଇବେ ଔଷଧ ଖାଇଲା ପର୍ଯ୍ୟନ୍ତ, 3 ମାସ ଲଗାତାର ଖାନ୍, କ୍ଲିୟର ହେବେ। କିନ୍ତୁ ଗୋଟେ ମାସରେ ଆପଣଙ୍କର ମାସିକ ଋତୁ ଖୁଲିଯିବା। ନିବେଦନ କରୁଛେଁ, ଏଟା ଘରେ ଘରେ ପୂରେ ପୂରେ ଜାଣନ୍। ତତ୍ ସହିତ ପ୍ରତ୍ୟେକ ଘରେ ଯେନ୍ ମା ଔଷଧ ଖାଇବେ, ଏ ଚେରି ମୂଲିର ଆଣିକରି ଗାଜର ମଞ୍ଜିକେ, ମୂଲା ମଞ୍ଜିକେ ଆର୍ ମେଥିକେ, ସେ ମା ଗଜ୍ ଗୁଟେ ରୂପମା। ସମସ୍ତେ ଗଜ୍ ଗୁଟେ ରୂପମା, କାରଣ ଅମ୍ଳଜାନ ଜାଗାରେ ଅଙ୍ଗାରକାମ୍ଳ ଗ୍ୟାସ୍ ଭରି ଗଲାନେ, ସେଥିଲାଗି ଆମେ ଗଜ୍ ଗୁଟେ ଗୁଟେ ରୂପମା। ଓଡ଼ିଶା ରାଜ୍ୟରୁ କଳାହାଣ୍ଡି ଜିଲ୍ଲାରୁ ବୈଦ୍ୟରାଜ ଧର୍ମ ନାୟକ କହିଥିଲି, ନିବେଦନ କରୁଛେଁ, ଯେକୌଣସି ଯାହାର ବି କିଛି ଅସୁବିଧା ଥିବା, ଆପଣ କଲ୍ କରବେ, କମେଣ୍ଟ କରବେ, କଥାବାର୍ତ୍ତା ହେବେ। 8018688107। ଯେନ୍ ଭଉଣୀ ମାନକେ ଅଣ୍ଟା ଟାଙ୍ଗୁଛେ, ମାସିକ ଋତୁ ନି ହେବା, ତାଙ୍କର ଲାଗି, ଆର୍ ଯାର୍ ମାନଙ୍କର ପୁଅ ଝିଅ ନି ହେବା, ତାଙ୍କର ଲାଗି ବଢ଼ିଆ କଥା ଗୁଟେ ଏଟା। ମାସିକ ଋତୁ ଖୁଲେ ପୁଅ ଝିଅ ହେବା। ନିବେଦନ, ଶରଣ।